हेलो हाय ନମସ୍କାର ଜୁହାର। ଅଛନ୍ କି ଆପଣ ମାନେ ତିଆର? ମୋର କବିତା ଭଲ ଲାଗଲେ କରବେ ଟିକେ ଲାଇକ୍, କମେଣ୍ଟ, ସେୟାର। ତ ଆଜି କବିତା ଶୀର୍ଷକ ଇ ହିରୋ ଲାଗି ଜୀବନ ଗଲା। ଇ ହିରୋ ହିରୋଇନ ମାନଙ୍କୁ ଦେଖିଲେ ମତେ ଲାଗ୍ସି କେନ୍ତା ଭଗବାନ ଦେଖିଲି ବୋଲବୁ ଇମାନେ କରସନ୍ ଯେନ୍ତା। ହଁ, ଭଲ ଅଭିନୟ କରସି ବୋଲି লগର ମନେ ଯାଇଛେ ବସି। ଇମାନଙ୍କୁ ଦେଖିଲେ ବେଲେ ଲୋକକେ ଲାଗ୍ସି ଖୁସି। ଭଲ କଥା ହେଲେ ଇମାନେ ଯେନ୍ଟା କର ବୋଇଲେ ଇମାନେ ସେଟା କରସନ୍। ଆରୁ ଇ লগର ଲାଗି ବୋଲି କେତେ ଲୋକ ମରସନ୍, କେନ୍ତା କରି ମରସନ୍ ମୁଇଁ କହି ଦଉଛେ ତମକୁ। ଇ লগର ବୁଦ୍ଧି ନେଇ ଧରବ, ଇମାନେ ବେଡ଼ା ବନୁଛନ୍ ତମକୁ। ଗୋଟେ ହିରୋ ଆସବା ଆର୍ ସେ କହବା, ଶୁନ ଯେତେ ଅଛ ମୋର ଭକତ, ଇ ସଫଲ ପୁଡ଼ିଆ ଖାଇଲେ ବେଲେ ତମକେ ହେବା ତାକତ, ସଡ଼କ ଉପରେ ଉଡ଼ି ପାରବ ତମେ ଯେନ୍ତା ଉଡ଼ସୁ ଆମେ, ଖାଇ କରି ତମେ ଦେଲେ ହସି। ହଁ, ପୁଡ଼ିଆ ଖାଇ କରି ତମେ ଦେଲେ ହସି, ଟୁକେଲ ମାନେ ଯିବେ ଫସି। ହେନ୍ତା ବୋଇଲେ ହଇରେ ସତ୍ କହୁଛେ ବୋଲି ମାନେ ବି ଖାଏସନ୍। ଆର୍ ଖାଇ ପିଇ କରି କ୍ୟାନ୍ସର ହେଲେ ହସ୍ପିଟାଲ କେ ନେହେଲେ ଜମପୁର କେ ଯାଏସନ୍, ହସ୍ପିଟାଲ କେ ନେହେଲେ ଜମପୁର କେ ଯାଏସନ୍। ଫେର ଗୋଟେ ଆବା, ସେ କହବା, ଯଦି ପିଇବ ତମେ ଥଣ୍ଡା, ଯଦି ପିଇବ ତମେ ଥଣ୍ଡା, ସଡ଼କ ଉପରେ ଗାଡ଼ବ ଝଣ୍ଡା, ବେମାର ଦୁଃଖ ନାଇଁ ହୁଏ ତମକୁ, ଦେଖୁଛ ତ କେନ୍ତା ଚାଙ୍ଗା ଅଛୁ ଯେ ଆମକୁ, ଦେଖୁଛ ତ କେନ୍ତା ଚାଙ୍ଗା ଅଛୁ ଯେ ଆମକୁ। ଫେର ଗୋଟେ ଆସବା ହିରୋଇନ, ସେ ବୋଲବା, ଯଦି ଲଗାବ ତମେ ଏଇ ଶ୍ୟାମ୍ପୁ ଆରୁ ସାବୁନ ବୋଲେ ତୁମର ବାଲ 7 7 ଫୁଟ ହେବା, ତୁମର ବାଲ 7 7 ଫୁଟ ହେବା, ଉପରେ ଉପରେ ଯିବା ଉଡ଼ି। ଆର୍ ସେଟାକେ ଆନି ନନି ମାନେ ଲଗାଲେ ବିଲେ ହେଉଛନ୍ ନାଡ଼ମୁଡ଼ି, ହେଉଛନ୍ ନାଡ଼ମୁଡ଼ି, ହେଉଛନ୍ ନାଡ଼ମୁଡ଼ି। ଫେର ଗୋଟେ ନନି କହବା, ଖାଇବ ତମେ ଚାଉମିନ ମଞ୍ଚୁରିଆନ ପିଜା ବୋଲବା, ଖାଇବ ତମେ ଚାଉମିନ ମଞ୍ଚୁରିଆନ ପିଜା, ତାପରେ ସେ ପାଇବ ଇ ଜୀବନର ମଜା, ତାପରେ ସେ ପାଇବ ଇ ଜୀବନର ମଜା। ଆର୍ ସେ ଫାଷ୍ଟ ଫୁଡ ଖାଇକରି ଯଦି ଫୁଡ ପଏଜନ ହେଲେ ଇମାନେ ପାଉଛନ୍ ସଜା, ଇମାନେ ପାଉଛନ୍ ସଜା, ଇମାନେ ପାଉଛନ୍ ସଜା। ଫୁଡ ପଏଜନ ବୋଇଲେ ଆଜ୍ଞା ପୁରା ବାତି ହଉଥିବା ନ, ଭିତରେ କିଛି ନେଇ ରହେନ, ପୁରା ଅଜୀର୍ଣ୍ଣ ହଉଥିବା, ମହା ମୁସ୍କିଲ ସେଟା। ତାପରେ କେନ୍ତା ହଉଛେ, ଫେର ଗୋଟେ ଆସବା ହିରୋ ଗୋଟେ ଏଇଟା, ସେ କହବା, ଦେଖ ମୁଇଁ କେତେ ଲାଖ ଟଙ୍କା ଜିତିନି ନ, ତମେ ଯଦି ଖେଲବ ତିନ ପତି, ରାତାରାତି ହେବ କରୋଡ଼ପତି, ମୁଇଁ ଯେନ୍ତା ହେଇଛେ ମନେ କଥା କଥା ଅଛି ଟଙ୍କା, ମୋର ପକେଟ ନେଇ ନ ଭଙ୍ଗା, ତମନେ ସବୁବେଳେ ଥିବା ମନି, ତମେ ହେଇଯିବ ପୁରା ଧନୀ। ତାର କଥାକେ ମାନି ପିଲାମାନେ ବି ଖେଲସନ୍, ତାର କଥାକେ ମାନି ପିଲାମାନେ ବି ଖେଲସନ୍ ଜୁଆ, ଜୁଆ ଖେଲି କରି ବର୍ବାଦ ହେଲେ ସୁସାଇଡ କରସନ୍ ବୁଆ, ସୁସାଇଡ କରସନ୍ ବୁଆ, ସୁସାଇଡ କରସନ୍ ବୁଆ। ତ ପହଲା ତ କହମି ଦର୍ଶକ ଆଜ୍ଞା ମାନଙ୍କୁ, ଇ লগର ଫାନ୍ଦେ ନେଇ ପଡ଼, ଇମାନେ ବର୍ବାଦ କରବେ ତମକୁ। ଲାଖ ଲାଖ ଟଙ୍କା ତ ସେମାନେ ପାଉଛନ୍, କୋଟି କୋଟି ଟଙ୍କା ତ ସେମାନେ ପାଉଛନ୍, ହେଲେ ମାରି ଦଉଛନ୍ ଆମକୁ, ମାରି ଦଉଛନ୍ ଆମକୁ। ଆରୁ ଯେନ୍ ମାନେ ବନଉଛନ୍ ଏନ୍ତାଟା ମାନେ, ମୁଇଁ ସେମାନଙ୍କୁ କହବାର୍ ଲାଗି ଚାହିଁବି, ଆଜ୍ଞା ମାନେ ତମେ ଯାହା କରୁଛ କର, ଲୋକକେ ବର୍ବାଦ ନାଇଁ କର। ତମକୁ ଭଲ ପାଇସୁଁ, ତମକେ ଭଲ ଅଭିନୟ କରସ, ଭଲ କଳାକାର ବୋଲି ସମସ୍ତେ ଭଲ ପାଏସନ୍। ତାର ମାନେ ଏଇଟା ନାଇଁ ସେ ଯେ ତମେ ତାର ଗଲତ ଫାଇଦା ଉଠାବ ଆରୁ ଘରେ ଆନିକରି ତମେ ଆଇଟମ ବମ୍କେ ଫୁଟାବ। ତମେ ଭଲ କରୁଛ, ଭଲ ଭଲ ଜିନିଷ ମାନେ କର, ଯେନ୍ଟା କି ଆମର ସମାଜର କିଛି ଉନ୍ନତି ହେବା, ଲୋକମାନେ ଭଲ ଶିକ୍ଷା ପାଇବେ। ତମେ ଏଇ ଲୁଡୁ ଖେଲ ବୋଲବ, ତିନପତି ଖେଲ ବୋଲବ, ଗୁଟକା ଖ ବୋଲବ, লগର ପିଲାକେ ମରାବ, ହେଥିର୍ଲାଗି ତମକୁ ଲୋକ ଭଲ ପାଉଛନ୍। ମୁଇଁ ଫେର୍ ଘା ଅନୁରୋଧ କରୁଛେଁ, ଯେନ୍ ମାନେ ବି ଇ ଖରାପ ଜିନିଷ ମାନେ ଆଡଭର୍ଟାଇଜମେଣ୍ଟ କରୁଛନ୍, ଆପଣ ମାନଙ୍କୁ ଆମେ ଦର୍ଶକ ମାନେ ଭଲ ପାଇସୁଁ ଗୋଟେ ଭଲ କଳାକାର ବୋଲିକରି। ବାକି ଆମର ଭିତରକେ ଆସିକରି ତମେ ଆମର ଜୀବନକେ କଲାଗ ନି କରିଦିଅ, ଆମର ଜୀବନକେ ଅନ୍ଧାର ନି କରିଦିଅ। ହେଥିର୍ଲାଗି ଫେର୍ ଘାଏ ଜୁହାର ରହିଲି। କେନ୍ତା ଲାଗଲା କହିବେ, ଚୁପ୍ କରି ନେଇ ରହିବେ।